ଖରା କରୁଛେ ନି କହନା। କେଁ କରବ ରେ ଭାଇମାନେ, ନଲ୍ ଥି ଗାଧି ଗାଧି ତ ବୋରିଂ ଲାଗଲାନ। ଯଦି ବି ତୁମେ ଜୋରକେ ଯାଇଛ, ବୁଡ଼େ ଅଧେ ମାରିଛ, ଯେନ୍ ଫ୍ରେଶ ଯେ ନି କହନ। ଜୋରକେ ତ ଆସିଛେଁ, ଗଧା ବୁଡ଼ା ବି କରମି। କେନ୍ ଜିନିଷ ଗୁଟେ ମତେ ଭୁଲା ଲେଖା ଲାଗୁଛେ। ଓହୋ, ଏ ଛୁଲି ଏ କାଞ୍ଜି। ହଁ, ହଁ, ହଁ। ଜେସି, ବରସ ଫରସ କରମି ଓ ଘରକେ ଯିମି ନ ଡାଇରେକ୍ଟ। ମୋର୍ ସାଙ୍ଗ ମାନେ ହାଡ଼େ ୱେଟିଂ କରିଥିବେ। ବ୍ରଶ କଲଗେଟ ଆନଲି। ଯୋ ହେଲା ବ୍ରଶ କର୍ମା। ବାବୁ, ଯେନ୍ତା ପାଏନ୍ ଯେ ପାଗଲ ହେଇଯିବ। ଝୁରି ମାନେ ଅଛନ୍ କାଁ ରେ ଗା? ଆଜ୍ ପଟେକେ ନେଲେ ଯେନ୍ ଟେଷ୍ଟ ଲାଗତା ଯେ ନି କହ। ଇ ଅଧା ବଟିଆ ବ୍ରଶ କଲେ ବି ଚଲବା, ଜଲଦି ଗଲେ ହେତା। ମା, ହଁ, ୱେଟିଂ କରୁଥିବେ ସେମାନେ। ଇଟା କାଣା ଗୁଟେ? କିଏ ହୋ ତୁମେ? ଏ ବୁଆ, ଇଟା କେନ୍ ଜାଗା ହୋ? ଇଟା ପୃଥିବୀ ଏ ହୋ। ପୃଥିବୀରୁ ଭାରତ, ଭାରତ ନାଇଁ, ଓଡ଼ିଶାରୁ ଇଟା ଆମର ପଦମପୁର ବ୍ଲକ ଏ ହୋ। ପଦମପୁର ବ୍ଲକ ଏ? ସିଗନପୁରର ତାର ଜୋର ଏ। ଏ ବୁଆ, ଜୋର ଏ କେ ହୋ? ମହା ମୁସ୍କିଲ ଏ ହୋ। ଡରି ମରିଥିଲି ହୋ ମା। ଦେଖଲା ହେଲେ ମୁନୁଷଟେ ବାହାରୁଛେ ମା। ଏ ହୋ ବୁଆ, ଡରି ତୁମେ କିଏ ହୋ? ଏ ହୋ ବୁଆ, ମୋର୍ କଥା ନି କହ, ଯେନ୍ତା ଘୁରକୁଟି ଏ ଯେନ୍ତା କହ ହୋ। କେନ୍ତା? ଏ ବୁଆ, ମୋର୍ ଲାଇଫ ଷ୍ଟୋରି କଥା ଶୁନବ ବେଲେ ପାଗଲ ହେଇଯିବ। ଏ ଶୁନୁଛ କେଁ? ଏ ବୁଆ, କହମି କେଁ ଶୁନ। ଜାନିଛ କେଁ? ଇଟା ଗଲା ବର୍ଷେ ହୋ, 2020 ମସିହା। 2020 ମସିହା। ହଁ, 2020 ମସିହା କାଣା ହେଇଛେ ଜାନିଛ କେଁ? ଆଚ୍ଛା, ଆଚ୍ଛା। ହୁଲି ଦିନ। ହଁ। ହୁଲି ଦିନ କିନି, ହୁଲି ଖେଲି ସାରଲି ବେଲେ ତ, ହଁ। ଆଉ କରୋନା ଭାଇରସ ବି ଚାଲିଛେ, ଯେ ମୁଇଁ ଭାବଲି, ଓଡ଼ିଶା ଥି ଯେନ୍ସି ଜାଗା ବି ଥିଲେ, ଓଡ଼ିଶା ଥି ଯେନ୍ସି ଜାଗା ବି ଥିଲେ, ତମେ କରୋନାରେ ଆକ୍ରାନ୍ତ ହେବ ବଏଲି। ଲେକିନ୍ ତୁମେ ଠିକ୍ ଦିନେ ବାହାରିଛ ହୋ। ଏହା ବୁଆ, ଇଟା ହୁଲି ଦିନେ, ଜାନଛ କି ନି? ହୁଲି ଦିନେ? ହଏ। ଯେ ମୋର୍ ଷ୍ଟୋରି ନାଇଁ ଶୁନବ ତମେ ହୋ, ଶୁନ ୟାର କେ, କାଣା ହେଇଛେ ଯେ। କହ, କହ। ଯେ କଥା କାଣା କି ଭାବଲି କେନ୍ସି ଜାଗାରେ ରହବାର୍ ସୁବିଧା ନାଇନ। ବେଲେ ଭାବଲି ଆଉ ମୁଇଁ ପାଏନ୍ ଭିତରକେ ପଲେଇ ଗଲି ହୋ। ମୋର୍ ପରିବାର ଗୁଲା ସବୁ ପାଏନ୍ ଭିତରେ ରହେସୁଁ। ପାଏନ୍ ଭିତରେ ଅଛ? ଓଡ଼ିଶାରେ ରହଲେ ଡର ନାଇଁ କିନି ହୋ, କେନ୍ତା ବଚଲେ ଜିଇବ, ବଚବାର୍ ଟା ବି ମହା ମୁସ୍କିଲ ହେ, ଡରି ଡରି ବଚବ କା ହୋ? ଇ କରୋନା ଖେଲା ହୋ ସବକେ। ହଁ ବୁଆ, ଗୁହାର୍ ଖାଇଛେ ହୋ, ମୁସ୍କିଲ ହେ, ପାଏନ୍ ଭିତରେ ମୁଇଁ ପଡ଼େ, ପରିବାର ଗୁଲା ସବୁ ପୁଷୁଛେ ହୋ ଭିତରେ। ଆଚ୍ଛା। ଆଚ୍ଛା, ଯେ ଏଟା କାନ୍ ଦିନେ ହୋ? ଏ ଝୁଲି ଏ ହୋ। ଝୁଲି କେ? ହଏ। ଏ ହଁ ବୁଆ, ହଁ, ହାପି ହୋଲି। ହାପି ହୋଲି। ଇ କରୋନା ଭାଇରସ। ଏ ବୁଆ, ହଁ, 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 ହଁ। ବାସ୍, ବାସ୍। ଜୁହାର ହୋ, କରୋନା ଭାଇରସ ହେଇଛେ ଯେ ମହା ମୁସ୍କିଲ ହେଇଯାଉଛେ, ହଁ। ଆଚ୍ଛା। ଯେ ଶୁନ ତ ହୋ। ଦିନେ ଦୁଇ ଦିନ ଲାଗି ତମର ଓଡ଼ିଶାକେ ଟିକେ ବୁଲି ଯାଏସି ବୋଲି ଭାବୁଛେଁ ହୋ, କେନ୍ତା ବୋଲୁଛ? କେଁ ହେଲା ଯେ ହୋ? କେଁ ହେଲା ଯେ ବେଲେ ବୋରିଂ ଲାଗଲାନ ପାଏନ୍ ଭିତରେ ଥାଇକନ ହୋ। ହଁ, ଆସ, ଆସ, ଆସ। ସତେ କେଁ? ହଏ, ଚାଲ ଯିମା ବୁଲି ଯିମା, ଆସ। ଗୁହାର୍ ଖୁସ୍ ଲାଗଲା ହୋ। Nice to meet you. Nice to meet you. ନମସ୍କାର। ଶୁନ ତ ହୋ। ହଁ, କହ ହୋ। ତମର ଓଡ଼ିଶା ଥି ଇଟା ହୁଲି ଚାଲିଛେ ତ? ହଁ, ହୁଲି ଚାଲିଛେ। ଆଜ୍ ହୁଲି ହେ ତ? ହୁଲି ହେ। ହଁ, ତ ମୁଇଁ ଭାବୁଛେଁ ହୋ। କାଣା? ଯେ ତମର ଓଡ଼ିଶା ଥି ହୁଲି ହୁଲା ଟିକେ ଖେଲମି ବୋଲି ଭାବୁଛେଁ, ମନ୍ ଲାଗୁଛେ ତ। ଖେଲବ? ହଁ। ଚାଲ ବାହାର। ହଁ, ବାହାରୁଛେଁ, ହଁ, ମୁଇଁ ମୋର୍ ପ୍ୟାଣ୍ଟ ସାର୍ଟ ଟିକେ ପିନ୍ଧି କରି ଆଛେ। ପ୍ୟାଣ୍ଟ ସାର୍ଟ ପିନ୍ଧବ? ହଁ। ହଁ, ଯ, ଆବ। ହଁ, ହଁ, ପ୍ୟାଣ୍ଟ ପିନ୍ଧି କରି ଅଛେ, ହେଲା? ହଁ, ହଁ। ହଁ, ତ ନଉଛେ ନା, ହଁ? ହଁ, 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 ଠିକ୍ ଅଛେ, ଯାଉଛେ। ଜଲଦି ଆବ ସେନେ। ହଁ, ଜଲଦି ନି ଆମେ ତ, ହଁ। ସାଙ୍ଗ ମାନେ ୱେଟିଂ କରିଛନ୍। ହଁ, ଯିମି, ହଁ। ଚାଲ, ବୁଡ଼। ଆସୁଛେ ଜଲଦି। ହଁ। ବୁଆ, ଜଲଦି ବାହାରି ଗଲା। ହଁ, ଯାଉଛେ। ଯୋ, ଯୋ, ଯୋ। ଯୋ, ଯୋ। ଯୋ, ଚାଲ। ଆରେ ରେ ରେ। ଡିଷ୍ଟାନ୍ସ ରଖ। କାଁ ହେଲା ଯେ ହୋ? ସରକାର କାଁ କହିଛେ ନି ଶୁନବାର୍। ଏ ବୁଆ, ହେନ୍ତା କେଁ? ତମର ଓଡ଼ିଶାରେ ହେନ୍ତା ଚାଲସି କେଁ? ହଏ, ବେଲେ ଆମେ ସୋସିଆଲ ଡିଷ୍ଟାନ୍ସ ଦୁରିଆ ଥିନ୍ ଚାଲ। ଠିକ୍ କହୁଛ, ଚାଲ। ଚାଲ, ଯୋ। ହୋ। ହଁ ବୁଆ, ଭୁଲକି ଜାନଛ କେଁ ହୋ? ତମେ ତ କହିଥିଲ ସୋସିଆଲ ଡିଷ୍ଟାନ୍ସ ଗୋଟେ ମେଣ୍ଟେନ୍ କରୁଛ ହୋ। କେନ୍ତା ସେ? ଭୁଲି ଯାଇଥିଲି ହୋ। ହଁ, ହଁ। ଟିକେ ଭୁଲାସି ମୁଇଁ, ଜାନଛ କି ନି? ହଁ ବୁଆ, ଗହେଁ ଭୁଲାସ ହୋ, ହେନ୍ତା ବେଲେ। ହଏ। ମୁସ୍କିଲ ହେ, ହେନ୍ତା ଆଚ୍ଛା କଥା କହସ ହୋ। ପାଛେ ପାଛେ। ଏ, ଶୁନ ତ। ହଁ। ଏତେ ବେଲନୁ ତ ଆମେ କଥା ହେଲାନ ଦୁହିଟା। ଆଚ୍ଛା, ଆଚ୍ଛା। ତୁମର ନାଁ ଟିକେ ନି ପଚରାଲି। ହଁ, ମୋର୍ ନାଁ ବୁଝଛ। ତୁମର ନାଁ ବେଙ୍ଗ କେଁ? ହେ ବୁଆ, ହଁ ହୋ, କେତେ କଥା କହୁଛ। ମୋର୍ ନାଁ କେନ୍ତା, ମୁଇଁ ବାନ୍ଧିଟେ ଅଛି ବୋଲି ମୋର୍ ନାଁ ବେଙ୍ଗ ହେଇଯିବା କେଁ? ହଏ, ହଏ, ମୁଇଁ ଭାବୁଥିଲି ହେନ୍ତା। ନୁହେଁ ହୋ, ମୋର୍ ବେଙ୍ଗ କେନ୍ କହବା ହୋ, ବେଙ୍ଗ ଗୋଟେ ନାଁ କେ, ହେଁ? କାଣା ସେ? ବେଙ୍ଗ ନୁହେଁ ହୋ, ମୋର୍ ନାଁ ହଉଛେ ବୈଶାଖୁ। ବୈଶାଖୁ? ହଁ, ମୋର୍ ନାଁ ବୈଶାଖୁ ଏ। ଓହୋ, ସୁନ୍ଦର ନାଁଟେ ହୋ। ମତେ ଭଲ୍ ଲାଗଲା, ଜାନଛ କି ନି? ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ଧନ୍ୟବାଦ ଟେ ଦଉଛେଁ ହୋ, ରଖିଥିବ ତମର୍ ଘରକେ। ନାଇଁ, ନାଇଁ, ରଖିଥିମି। ହଁ। ଆଚ୍ଛା, ଆଚ୍ଛା, ତୁମର୍ ନାଁ କାଣା କହ ତ? ମୋର୍ ନାଁ? ହଁ। ମୋର୍ ନାଁ କୁନୁ। କୁନୁ? ଆଚ୍ଛା, ବହୁତ ଭଲ୍ ନାଁଟେ ଦେଇଛନ୍ ତମର୍ ଘରେ। ମାନେ କୁନୁ ବେଲେ ଛୋଟ୍ ଛୁଆଟେ ନା, ମାନେ ଛୋଟ୍ ନାଁଟେ ଦେଇଛନ୍ ତମକୁ। ହେ, କୁନୁ ଛୋଟ୍ ନାଁ ବେଲେ ଯେ ସଭେ ଡାକି ପାରବେ ଯେନ୍ତା ହେନ୍ତା ଦେଇଛନ୍ ନା। ଭଲ୍, ଭଲ୍ ନାଁଟେ, ଭଲ୍ ନାଁଟେ। ଆଚ୍ଛା, ହେନ୍ତା କଥା ହେ, ନାଇଁ କେଁ? ତୁମା କାଣା ବୋଲେ ଶୁଭଲା ଯେ ହୋ? ରହ, ରହ, ଫୋନ୍ ଅଛି। ଶୁଭଲା କେଁ? ହେ ବୁଆ, ଗୁହେର ମୋର୍ ଫୋନ୍ଟେ ଧରିଛ ହୋ। ଇ ମୋର୍ ସାଙ୍ଗ ହେ ରବୀନ୍ଦ୍ର। ହେନ୍ତା କେଁ? କଥା ହେସି ଟିକେ। ଦେଖ, କଥା ଲାଗ। ହ୍ୟାଲୋ। ହ୍ୟାପି ହୋଲି ହୋ। କାଁ ବୋଲଛନ୍ ହୋ? ହ୍ୟାପି ହୋଲି କହୁଛନ୍। ହେ ବୁଆ, ହେନ୍ତା ହେ। ହଏ। କେନ୍ତା ହେଲା? କାଣା, କାଣା? କିଏ କହଲା ଯେ? ଶଲାକେ ତାର୍ ଘରକେ ଯାଇକରି ପିଟମି। ହେଁ? ନ୍ୟୁଜ୍ ବାଲେ କହଲେ? ଓ, ଜୁହାର ଲାଗୁ, ଜୁହାର ଲାଗୁ। ଠିକ୍ ଅଛେ ହୋ। ମୁଇଁ ଯେ ଦେଖ ତ, ମୋର୍ ସାଙ୍ଗ ଗୁଟେ ପେଲି ହେ ନ। ଯେ ସେ ଗୁସିଆ ଅଲଗା ଦୁନିଆରେ, ହେତାକେ ଆନିକରି ଏଛେଁ ବୁପ୍ରା କେତେ ଦୁଖେ ହେବା ଯେ ନି କହନ ହୋ। ଠିକ୍ ଅଛେ, ମୁଇଁ ତାହାକେ ନେଇକରି ଯାଉଛେଁ। ଠିକ୍ ଅଛେ। ହେ ବୁଆ, କାଁ କଥା କହଲେ ହୋ? ହୋଲି ବନ୍ଦ କରି ଦେଇଛନ୍ ହୋ। ହେ ବୁଆ, ଗୁହାଇ ମୁହଁ କଥା ହେ। କେନ୍ତା କର୍ମା ଦେଖ ତ ଇଟା। ସରକାର ବନ୍ଦ କରିଦେଇଛେ ବୋଲଛେ କୋରୋନା ଲାଗି। ହେ ବୁଆ, ମତେ ବଡ଼ା ଦୁଃଖ ଲାଗୁଛେ ହୋ। କେଁ ଦୁଖେ ନି ହୋ ହେଲା? ମୁଇଁ ଦେଖଲା ବେଲକେ ଅଲଗା ଦୁନିଆର ଲୋକ୍। ଇନକେ ଆସିକରି ମୁଇଁ ହୋଲି ଟିକେ ଖେଲି କହିଲା ବେଲକେ। ଦୁଖେ ନି ହୋ। ହଁ, କେନ୍ତା ସେ ରହମି ହୋ? କେଁ ହେ, ସରକାର ଆମର୍ ଲାଗି ଭାବୁଛେ କି ନି କହ ତ? ହଁ, ମୁସ୍କିଲ ହେଇଗଲା। ହଁ, ସତ୍ କଥା ଏ। ସରକାର ଆମର୍ ଲାଗି ଭାବୁଛେ ବୋଲେ ତାର୍ କଥା ମାନିକେ ଚଲବାର୍ କଥା। ମହା ମୁସ୍କିଲର କଥା ଏ। ହଁ, ଠିକ୍ ଅଛେ। ହେନ୍ତା, ହେନ୍ତା। ନି କାନ, ନି କାନ, ନି କାନ। ହୋଲି ହେଇଗଲି। ତ ସୋସିଆଲ ଡିଷ୍ଟାନ୍ସ ମେଣ୍ଟେନ୍ କର ହୋ। ଓହୋ। କାହିଁକି ପନିଆ ଅଛ ଯେ? ହଁ, ହେନ୍ତା ସେ ରହ, ମୁଇଁ ମାସ୍କ ଟେ ପିନ୍ଧସି। ଓ, ମାସ୍କ। ଇବା, ଇଟା କାଣା ହୋ? ମାସ୍କ ହୋ। କାଁ ମାସ୍କ? ଇଟା ମୁହେଁ ପିନ୍ଧସନ୍। କାଁ, କୁକୁଡ଼ା ମାସ୍କ କି ବୁକା ମାସ୍କ? ମାସ୍କ, ନି ସେ ମାସ୍କ, ମାସ୍କ। ମାସ୍କ ବେଲେ କାଣା ଏଟା ହୋ? ଇଟା ମୁହେଁ ପିନ୍ଧସନ୍ ଯେ ପବନ ତିନ୍ ଆମର୍ ଭାଇରସ୍ ହେସି କି ନି? ଆଚ୍ଛା। ଏ ଭାଇରସ୍ ମୁହୁକେ ପେଲି ନି ପାଏ ବୋଲି ଇଟା ସରକାର ମାସ୍କ ବନେଇଛେ। ହଁ, ହେନ୍ତା କଥା ହେ। ମୁଇଁ କେନ ଛୋଟ୍ ପାଏସି ହେ, ଆମର୍ ହେତି ନାଇଁ ମିଲେ କି ନି? ହଁ ଯେ, ଧର ପେନ୍, ଧର ଗୁଟେ ରଖିଥ। ମୁଇଁ ଘିନମି ନ ହେନ। ବହୁତ ବହୁତ ଧନ୍ୟବାଦ ହୋ, ଧନ୍ୟବାଦ ନେଇ କରି ଘରେ ରଖିଥିମ ଟିକେ। ହଁ, ଠିକ୍ ଅଛି। ବେଲେ ଏଟା କେନ୍ତା ମୋଟରେ ପିନ୍ଧସନ୍ ଟିକେ? ଇଟା ମୁହେଁ ପିନ୍ଧସନ୍, ମୁହେଁ। ଏନ୍ତା କେଁ? ନାଇଁ, ନାଇଁ, ମୁହେଁ। ଇ ନାକ୍ ଆଡ଼େ। ଏନ୍ତା? ନାଇଁ, ନାକ୍ ଆଡ଼େ। ଏନ୍ତା? ହଁ। ହେ ବୁଆ ଗୋ, ଇଟା ମୁହୁଁର ଚର୍ଦି ମନ। ହଁ। ଯେନ୍ତା ଭାବୁଛ, ଲେକିନ୍ ପିନ୍ଧ ଇହାଦେ। ଯେ କାଁ କରବ, ଇଟା ଆମର୍ ହେନ ନି ମିଲେ କି ନି? ଆମର୍ କାଁ ହେଲା ଯେ ହଁ ଯେ, କାଁ ହେଲା, ନେଇଯ। ହଁ, ହଁ, ବା ନିଜେ। ହଁ। ଯେ ଆମର୍ ସେ ପାଏନ୍ ଭିତରେ ସବୁ କିଛି ଛୁମିଯା। ହଁ। ତାର୍ ମାନେ କିଛି ଏନ୍ତା କିଛି ପ୍ରୋବ୍ଲେମ୍, ଯେନ୍ତା ଆମର୍ ଓଡ଼ିଶାରେ ହେଇଛେ, ଆମର୍ ମାନେ ମନ୍ତ୍ରମଣ୍ଡଳରେ ଯେନ୍ତା ସବୁ ଅସୁବିଧା ହଉଛେ, ହେନ ହେନ୍ତା କିଛି ଅସୁବିଧା ନି ହେବା। ସବୁ ଗୁହେର ମସ୍ତ ଅଛନ୍ତି। ଲେକିନ୍ ଟିକେ ତମର୍ ଇନକେ ଆସିଛ ବେଲେ ଟିକେ ଲଗାମି ହୋ। ଲଗାଉଛେ ଟିକେ ଦେଖ। ନୂଆ ନୂଆ ଲାଗୁଛେ, ଲଗାବାଟା ବି ବଡ଼ା କଷ୍ଟ ଏ। ଲଗାଅ, କେଁ ହେବା, କିଛି ନି ହେ। ଲଗାଉଛେ, ହଁ, ହେତେ ହରବନି କାହେ ତ ଲଗାଉଛେ। ଲଗାଅ। ହେରି ସେ ପଏଣ୍ଟ ଲଗାଅ, ଇନ ନାଖୁ ଏନ୍ତା ଲଗାଅ। ଲଗାଉଛେ, ହଁ, ନାଇଁ ଜାନେ ବୋଲଛ କେଁ। ହେଲା, ହେଲା। ଗୁହାଣ କଣା ଲାଗଲା ହୋ। ହେଲା। ବେଟା, ଇ ହାତେ ଲଗେଇ କର କରୁଛେ। ହେଲା କେଁ? ହେଲା ହୋ, ହେଲା। ହଁ, ବୁଆ, ଚିପା ଚିପା ଲାଗୁଛେ ଯେ ହୋ। ଚିପା ହେସି ହୋ ଟିକେ ମୁହଁଟା। ହେନ୍ତା, ହଁ, ହଁ, ଇଟା ଲାଗିଛେ। ଇଟା ସାଇଜ୍ ଫାଇଜ୍ ଟିକେ ନି ଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଭାଇମାନେ, ତମକୁ ମୋର ଅନୁରୋଧ ହେ ଯେ ସବୁବେଲେ ସୋସିଆଲ ମାନେ ସୋସିଆଲ ଡିଷ୍ଟାନ୍ସ ମେଣ୍ଟେନ୍ କରବ, ଯେହେତୁ କରୋନା ଭାଇରସ୍ ଧୀରେ ଧୀରେ ଆହୁରି ବଢ଼ବାର୍ ଲାଗି ଯାଉଛେ। ଆଉ ଯାହା ଯେନ୍ତା ସରକାର ପଦକ୍ଷେପ ଦେଇଛନ୍, ସେ ହିସାବେ ମାନିକେ ସଭେ ଚଲମା। ଆଉ ଏନ୍ତା ଆମେ ବହୁତ ସୁନ୍ଦର ଭାବେ ରହମା ବୋଲି ସବକର୍ ଆଶା ବିଶ୍ୱାସ ହେ। ଜୀବନଟାକେ ବରବାଦ ନାଇଁ କରୁଁ। ହୋଲି ଆସିଛେ ବୋଲି ହୋଲି ନାଇଁ ଖେଲମି ବୋଲି ଆମେ ଦୁଃଖ ନାଇଁ କରବାର୍। ଦୁଃଖ ନାଇଁ କରବାର୍ କଥା। ଦୁଃଖ ନାଇଁ କରବାର୍ କଥା। ଯେନ୍ଟା ସରକାର ପଦକ୍ଷେପ ଦେଇଛନ୍, ସେ ବାବଦେ ଚଲଲେ ବହୁତ ଭଲ୍ କଥା। ଯେ କାଁ କରବ? ମୁଇଁ ହୋଲି ନି ଖେଲି ଯେ କିଛି ନାଇଁ ହେଲା ହୋ। ମୁଇଁ ଦୁଖୀ ନାଇଁ କରବାର୍, ମୁଇଁ ଘରକେ ଯିମି ଆଉ ଛୁମୁକେ ବତାମି ଯେ। ଆଉ କାଣା କହେମି ହୋ? ହେତେ କଥା କହେମି ନ। ଆମେ ଘରକେ ଯାଉଛୁ। ଯାଉଛୁ। ବାଏ। ନମସ୍କାର।